ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜ୍ ଫିର୍ ଗୁଟେ ଛୋଟ ବ୍ଲଗ୍ ଭିଡିଓକେ ମୁଇଁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡିଓ ଭଲ୍ ଲାଗ୍ସି ତ ପ୍ଲିଜ୍ ଲାଇକ୍ଟେ କରିଦେବେ। ତ ଏବେ ଟାଇମ୍ ହଉଛେ 8:30 ଆରୁ ମୁଇଁ ଗାଧି ବୁଡ଼ି ସାରଲି ନା। ମୋର୍ ମୋବାଇଲର କିନି ଫିଲ୍ଟର କାଣା ହେଇଗଲା, ମୋବାଇଲର ସେଟିଂ ଅଟୋମେଟିକ୍ ହିଁ ଚେଞ୍ଜ ହେଇଯାଉଛେ। ତ ବହୁତ ହି ମାନେ ଖରାପ ଲାଗୁଛେ ମତେ, ଫିଲ୍ଟର ବହୁତ ହି ଖରାପ ଚେଞ୍ଜ ହେଇଛେ। ଆରୁ କାଣା କାଣା ଚେଞ୍ଜ ହେଇଛେ ଯେ ମୁଇଁ ବି ନାଇଁ ଜାନି ପାରବାର୍। ତ ଫିର୍ ବି ତ ଭିଡିଓ ସୁଟ୍ କରବାର୍ ପଡ଼ବା। ଆରୁ ବହୁତ ସାରା ଭିଡିଓ ଅଛେ ମୋର୍ ପାଖେ, ଲେକିନ୍ ମୁଇଁ ପୋଷ୍ଟ କରି ନାଇଁ ପାରୁଛେଁ। ଭିଡିଓ ବନେଇଛେଁ, ଲେକିନ୍ ମତେ କିନି ଆବାଜ ମୋର୍ ଲାଗି କିନି ମତେ ଭଏସ୍ ଓଭର୍ ଦେବାକେ ଇଚ୍ଛା ହିଁ ନାଇଁ ଲାଗୁଛେ। ଯେନ୍ ଦିନ ଆବାଜ ଟିକେ କ୍ଲିୟର୍ ହେବା, ତାରପରେ ଯାଇକରି ମୁଇଁ ଭିଡିଓ ମାନେ ପୋଷ୍ଟ କରମି। ତ ଲେଟ୍ ଲେଟ୍ରେ ହିଁ ମୋର୍ ଭିଡିଓ ମାନେ ସବୁ ଆସୁଥିବା। ତ ବସ୍ ସେଟା। ଆରୁ ଆଏଜ୍ କିନି ରବିବାର, ଆରୁ ଆଏଜ୍ ଫେର୍ ମଟନ୍ ହିଁ ହେଇଛେ, ମାନେ ଘରେ ନା ମାରଲେ ନି, ତ ଆମେ ଭାଗେ ଆନିଛୁଁ। ଏବେ ରନ୍ଧା ରୁନ୍ଧି କରମି। ଆରୁ ମତେ କିନି ବିଲକୁଲ ମାନେ ସେ ଉପରେ ସେ ନୂଆଖାଇ ବାସି ଦିନ ଠାନୁ ହେଲା କିନି, ଆଏଜ୍ ମାନେ ଶୁକ୍ରବାର, ଶନିବାର 2 ଦିନ ହେଇଗଲା ମଟନ୍ ହେ। ତାପରେ ଉପର ବେଲିଆ ଚିକେନ୍ ହେଇଥିଲା କାଲିର୍, ତାପରେ ଏବେ ଫେର୍ ମଟନ୍। ମାନେ ମତେ ତ ମାନେ ଉଝର୍ ଲାଗଲା ନା, ବିଶ୍ୱାସ କରନ୍, ମତେ ଏନ୍ତା ଲାଗଲା ନା ଯେ କାଣା କହେମି, ଆରୁ ମନ୍ ହିଁ ନାଇଁ ଲାଗବାର୍ ସେ ମଟନ୍। ଆଏଜ୍ ରବିବାର। କେନ୍ କେ? ହଁ, ସକାଲେ ଆମେ ବି ଗାଧି ଯିମୁ ନୁ ଏତ୍କେ ବୋଲିଥିନୁ, ବାଦଲ କଲା ବୋଲି ନି ଗାଧି ଗନୁ, ଏଛେନ୍ ଖରା କରୁଛେ କେତେ ତୁଡ଼େ। ତ ବେଶୀ କିଛି କଥା ନାଇଁ ହୁଏ ନା, ଭଏସ୍ ଓଭର୍ କଥା ଆମେ। ଚାହା ଟିକେ ବନେଇ ଯାଏସି, ଅଦରକ ତୁଲସୀ ପତର ବାଲା ଚାହା, ତାପରେ ପିଇମି, ଆରୁ ଅଂଶିକା ବି ପିଆମି, ତାପରେ ମେଡିସିନ୍ ଖୁଆମି, ତାପରେ ଆପଣମାନଙ୍କ ସାଙ୍ଗେ କଥା ହେମି। ଆମର୍ ଜୀବନରେ ଯେତେ ବି ଭଲ୍ରୁ ଭଲ୍ ଦିନ୍ ଆସୁ, ଲେକିନ୍ ସେ ଖରାପ୍ ଦିନ୍କେ କେତେବେଲେ ବି ନାଇଁ ପାସରିବାର୍ କଥା। ଆର୍ ଯେତେବେଲେ କିନି ଦୁଃଖ୍ ପାଇଥିସୁଁ, ସେ ଦୁଃଖ୍କେ କେବେ ବି ନାଇଁ ଭୁଲି ଯିବାର୍ କଥା। ଯେତେବେଲେ ଆମେ ଭୁଲି ଯାଏସୁଁ କିନି, ରୁବାବ୍ ଆର୍ ଘମଣ୍ଡ କିନି ଆମର୍ ଭିତରେ ଅଟୋମେଟିକ୍ ଆସିଯାଏସି। ଗୁଟେ ଟାଇମ୍ ଥିଲା ଯେ କିନି ଆମକେ ଖାଏବାର୍ ଲାଗି ହେତ୍କିଟେ ବାସି ବି ନାଇଁ ମିଲୁଥିଲା, ଲେକିନ୍ ଏବେ ଡେଲି ଡେଲି ଆମର୍ ଘରେ ବାସି ରହୁଛେ, ଡେଲି ଡେଲି ଆମେ ଫିକବାର୍ ଲାଗି ପଡୁଛେ। ଲେକିନ୍ ଗୁଟେ ଦିନ୍ ଥିଲା ଯେ କିନି ଆମକେ ସେତ୍କି ବି ଖାଏବାର୍ ଲାଗି ନାଇଁ ମିଲୁଥିବା। ବହୁତ ଦୁଃଖେ କଷ୍ଟ କରି ଆମେ ଚଲିଛୁଁ। ଆଜ୍ ଯେତେବେଲେ ଆମର୍ ପାଖେ ସବୁ ଜିନିଷଟା ହେଲା କିନି, ଆମେ ଧୀରେ ଧୀରେ କରି ସେ ଆମର୍ ଦୁଃଖର୍ ଦିନ୍କେ ପାସରି ଆସୁଛୁଁ। ତମର୍ ସାଙ୍ଗେ ଭଲ୍ ହେଇଛେ, ଖରାପ୍ ହେଇଛେ, ଯାହା ବି ହେଇଛେ ନିକେ, ସେ ଦୁଃଖର୍ ଦିନ୍କେ କେବେ ବି ନାଇଁ ପାସରିବାର୍ କଥା। ଯେତେବେଲେ ଆମେ ସେ ଜିନିଷଟାକେ ପାସରି ଯାଏସୁଁ କିନି, ରୁବାବ୍ ଘମଣ୍ଡ ଆମର୍ ଭିତରେ ଅଟୋମେଟିକ୍ ଭର୍ତ୍ତି ହେଇକରି ରହିଯାଏସି। ସେତେବେଲକେ କିନି ଆମେ ଲୋକର୍ ନିକେ ଇଟା ଦେଖି ଆଏସୁଁ ଯେ ଆମର୍ ପାଖେ ଆଏଜ୍ କାଣା ଅଛେ। ଇଟା କେତେବେଲେ ବି ନାଇଁ ଭାବୁଁ ଯେ କିନି ଆମର୍ ପାଖେ ସେତେବେଲେ କାଣା ଥିଲା, କାଣା ନାଇଁ ଥିଲା। ସେ ଜିନିଷ୍କେ କେବେ ବି ନାଇଁ ପାସରିବାର୍ କଥା। ଆଏଜ୍ ଆମର୍ ପାଖେ ସବୁ ଜିନିଷ୍ଟା ଅଛେ ବୋଲିକରି କିନି ଆମେ କାହାକେ ଏନ୍ତା ନାଇଁ କହିଦେବାର୍ କଥା ଯେ ତାର୍ ମନ୍କେ କଷ୍ଟ ହଉଥିବା। ତ ଇନ କିନି ମୁଇଁ କପଡ଼ା ଲତାକେ ବି ଟିକେ ଚହତି ପକଉଛେଁ। ଚାହା ବନେଇ କରି ଇଟା ମୁଇଁ ପିଇ ସାରିଥିଲି ନା ସାୟଦ୍। ଆର୍ ତାର୍ ପରେ କିନି କପଡ଼ା ଲତାକେ ବି ଚହତି ଚୁହତା କରି ସବୁକେ ମୁଇଁ ରଖିଦେଲି। ଆର୍ ଏବେ କିନି ମୁଇଁ ପର୍ଚିରେ ଏଖା ରଖ୍ସି। ଇଟା କିନି ମୁଇଁ କେରେଟ୍କେ ନାଇଁ ଫିକି କରି, ଅଙ୍ଗୁର କେରେଟ୍ ବଲ ତ ବହୁତ ସାରା ତ ହେନ୍ତା ତ ଫିକି ଦେଲି, ଗଛ୍ ଖୁଟ୍ ଜଗେ ଜୁଗା କରି ଭାଙ୍ଗି ଭୁଙ୍ଗା ଗଲା, କେତେ କାଣା ବସି କରି ଖୁରିକିନା ମାଜି ଦିଆଁ ବେଲକେ କିନି ଆର୍ ଭାଙ୍ଗି ଯାଇ। ତ କେତେଟା ବଚିଥିଲା, ସେଟାକେ ମୁଇଁ ଭାବଲି କାଏଁ ଯେ ଇଟାକେ ଭାଙ୍ଗି ଭାଙ୍ଗି କରି ଫିକିମି, ଆର୍ ଇଟାକେ ବିକଲେ ବି କିନି 10-5 ଟଙ୍କାରୁ ଅଧିକା ନାଇଁ ଏଖା ଦିଅନ୍। ତ ହେଥିର୍ ଲାଗି କିନି ମୁଇଁ ଭାବଲି ଚାଲ ଇଟାକେ କିଛି ଗୁଟେ ଏନ୍ତା ବନାସି ଯେନୁକି ମୋର୍ ସବୁଦିନକେ କାମ୍ ଆସୁଥିବା। ଆର୍ ଏତେ ସୁନ୍ଦର ଜିନିଷଟେ ବନେଇଦେଲି ଯେ କିନି ସବୁଦିନ ଲାଗି ମୋର୍ ସାଙ୍ଗେ କାମରେ ଆସ୍ବା। ଆମର୍ ସବୁ କପଡ଼ା ଲତା କିନ ରଖି ରୁଖା ଦେଇ କରି କିନି ଟିକେ ଢାକି ଦେସି ବଲ ତ ଧୁଇଲ୍ ଗୁଣୁ ନାଇଁ ଉଡ଼ବା ବୋଲି କରି, ଯେନ୍ଟାକି ମତେ ଭଲ୍ ଲାଗଲା। କିନି ହେଇଯାଇଛେ ବହୁତ ତେଜ୍ ବାଲା ଦେହ ଖରାପ, ଆର୍ ସେଟାର୍ କିନି ଜର୍ ବିଲକୁଲ ବି ନାଇଁ କମୁଛେ, ମେଡିସିନ୍ ଖାଇଲେ ବି ନାଇଁ କମୁଛେ। ତ ତାହାର୍ ଲାଗି କିନି ଉଲ୍ କପଡ଼ା ଭିଜେଇଛେଁ। ହେଟାକେ କିନି ପ୍ରାୟ ଯେବେ ବି ଜର୍ ଆନ୍ସି ମୁଇଁ କିନି, ଜଡ଼ା ତେଲ୍ ଦେଇ କରି କିନି, ଇଥର ତ ଜଡ଼ା ତେଲ୍ ନାଇଁ ନା, ମୁଡ଼େ ଆର୍ ପେଟେ କିନି ଉଲ୍ କପଡ଼ା ଦେଇଦେସି, ତାପରେ ଯାଇକରି ହେଟାର୍ ଜର୍ କିନି ଉତରିସି, ନାହେଲେ ମେଡିସିନ୍ ବି ହେଟାର୍କେ କାମ୍ ନାଇଁ ଦିଏ। ତ ଇଟା ନଉଛେ, ଜଡ଼ା ତେଲ୍ ନାଇଁ ନା, ଫିର୍ ବି ଉଲ୍ କପଡ଼ା ତାର୍ ମୁଡ଼େ ଆର୍ ତାର୍ ପେଟେ ନା ଦେଇଦେମି, ତାପରେ ଯାଇକରି ଜର୍ ଟି ଭେଲ୍ ଉସରିବା, ଉତରିବା। ତ ଯେତେ ମେଡିସିନ୍ ଖାଇଲେ ବି ତାହାକେ ଟିକେ ବି ଟସ୍ ମସ୍ ନାଇଁ ହେବା, ତାର୍ ଜର୍ ପୁରା ମାନେ ରହିଯାଇଛେ ନା, ତପୁଛେ ଯେନ୍ ପ୍ରକାର ଯେ ନାଇଁ ଉଖଲି ଯାଉଛେ ପୁରା ଦେହ। କେନ୍ତା ଜର୍ ଆନୁଛେ ରେ ମୋ ଧନକେ, ମେଡିସିନ୍ ଖାଇଲେ ବି ନାଇଁ କମୁଛେ। ଇ କପଡ଼ା ଏନ୍ତା ଦେଇଛେଁ, ଏଛନ୍ ଜଷ୍ଟ ଦେଇଛେଁ, ପୁରା ଇ କପଡ଼ା ବି ତପି ଯାଉଛେ ପୁରା। ଖୋବ୍ ତୁଳେ ନାଇଁ ଆନଲେ ଶୁଏ ବି ନାଇଁ ନେ ମା। ମୁଇଁ ଆଜ୍ ରାତି ନେ କେତେ ବେଲ୍ ତକ୍ ରଗଡ଼ିଛେ ଖାଲି। ଗ୍ୟାସ୍ ସରିଗଲା। ଗୋଲ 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 ଛୁଲଇଛନ୍। ଭାତ୍ ଟିକେ ହେଇଛେ ତ ଠିକ୍ କଥା, ନାଇଁ ହେବାର୍ ବେଲେ ଆର୍ ଭେରି ଗୁଡ୍। ସରିଗଲା ଗ୍ୟାସ୍। କେନ୍ତା କରସ ଯେ କର। କହେସି ମୁଇଁ ଆଗରୁ ଆଗରୁ ଗୁଟେ ସିଲିଣ୍ଡର ଭରି କରି ରଖିଥଉଁ ବୋଲି। ମାଂସ ତ ଏଛେନ୍ ରାନ୍ଧବାର୍ ନାଇଁ ନା ମତେ, ଫେର୍ ବି ଇଟାକେ ଭାଜି ଦେଇକରି ରଖିଦେମି ବୋଲିଥିନି, ଏନ୍ତା ସାଙ୍ଗେ ଯଦି ରହେବା ବେଲେ କିନି, ଖରାପ ହେଇଯିବା ବୋଲିକରି। ତ ଏଛେନ୍ ଫେର୍ ଜୁଏ ଧରାବାର୍ ପଡ଼ବା। ବାହାରେ ଓଲ୍ ହେଇଛେ, ସକାଲୁ ଟିକେ ଭୁରି ବର୍ଷା ଦେଇଛେ ବେଲକେ। मैं क्या करूं, मुझे चक्कर आ रहा है। ଆଏଜ୍ କା ଦିନରେ ଇଥିର୍ ଲାଗି ମୁଇଁ କହୁଥିଲି, ଦେଖ, ଗୁଟେ ଟାଇମ୍ ଥିଲା ଯେ ଆମେ ଚୁହ୍ଲାରେ ରାନ୍ଧି ରାନ୍ଧି ଆମର୍ ଦିନ୍ ଯାଉଥିଲା। ଆଏଜ୍ ଯେତେବେଲେ ଗ୍ୟାସ୍ ଚୁହ୍ଲା ଗୁଟେ ହେଲା କିନି, ଆର୍ ସେ ଦିନ୍କେ ଆମେ ସୋର୍ ବି ନାଇଁ କରବାର୍ ଯେ ଆମେ ଚୁହ୍ଲାରେ ରାନ୍ଧି କରି ଦିନ୍ ଯାଉଥିଲା। ଆଏଜ୍ ଗୁଟେ ଦିନ ଲାଗି ରାନ୍ଧବାର୍ ଲାଗି ଯେତେବେଲେ ପଡ଼ସି କିନି, ସେତେବେଲକେ ଆମକେ ଏତ୍କି କଷ୍ଟ ଲାଗ୍ସି ଯେ କିନି ଆମେ କାଏଁ ଯେ ଫେର୍ ଚୁହ୍ଲାରେ ରାନ୍ଧୁଛୁଁ ବୋଲିକରି। ଲେକିନ୍ ସେ ଦିନ୍କେ ପାସରି ଯାଏସୁଁ, ଯେନ୍ ଦିନ ଆମର୍ ପାଖେ ଜଙ୍ଗଲ୍ ଏରିଆରେ ଥାଇ କରି ବି କାଠ୍ ନାଇଁ ହଉଥିଲା ବେଲକେ କିନି ଆମେ ଜଲାବାର୍ ଲାଗି ବହୁତ ମୁସ୍କିଲ୍ ସେ କାଠ୍ ଖଣେ ଜଲେଇ ପାରୁଥିଲୁ। ତ ସେ ଜିନିଷ୍କେ ବି ପାସରି ଯାଉଛୁଁ ଧୀରେ ଧୀରେ କରିକିନି। ଯେତେ ଆମର୍ ପ୍ରୋବ୍ଲେମ୍ ହଉଥିସି, ଯେତେ ବି ଦୁଃଖ କଷ୍ଟ ଦିନ୍ ଥିସି କିନି, ଆମେ ଧୀରେ ଧୀରେ କରି ସବୁକେ ପାସରି ତେଲ୍ ଆସୁଥିସୁଁ। ଖାଲି ଆମେ ଇ ଜିନିଷ୍କେ ସୋର୍ କରୁଥିସୁଁ ଯେ ଆମେ କେତେ ସୁଖେ ରହୁଛୁଁ ଆଜିକା ଦିନରେ ବୋଲିକରି। ତ ସବୁକେ ପହେଲା ମୁଇଁ ସାଇଡ୍ କରିଦେଲି। ସାଇଡ୍ କରି ସାରଲା ପରେ ଆମର୍ ବେଙ୍ଗ ଟିକେ କାଣା ଗୁଟେ କହେବାର୍ ଲାଗି ହାତ୍କେ ଧରିକରି କୋଡ଼ କୋଡ଼ ଘିଚି ନେଲେ। ମତେ କିନି ବେଙ୍ଗ ଟିକେ ବୋଲିକରି କହେସନ୍ ଯେ, ଯଦି କିନି ମୁଇଁ ପିଲା ହେଇଥିତି ବେଲେ ମୁଇଁ ତମକେ ବିହା ହେଇଥିତି ବୋଲିକରି। ଆର୍ ମୁଇଁ ବି କିନି ମୋର୍ ବହୁକେ ହେନ୍ତା ବୋଲିକରି କହେ, ମୁଇଁ ଯଦି ପିଲା ହେଇଥିତି ରେ ବହୁ, ତତେ ହିଁ ବିହା ହେଇଥିତି ବୋଲିକରି। ତ କାଏଁ କହେବ କହ, ହେନ୍ତା ସବକର୍ ଇ ମନରେ ଥିସି। ଆର୍ ଭାଉଜ ମାନକେ ନେଇ କରି କିନି ବେଶୀ ହେଇଥିସି। ତ ଆମର୍ ବେଙ୍ଗଟି ଆର୍ ମୋର୍ ଭିତରେ ବି ହେନ୍ତା କିଛି, ହେଁ। ତ ହେନ୍ତା ଟିକେ ମାନେ, ଯେନ୍ତା କି ନନ୍ଦ ଭାଉଜର ଟିକେ ସମ୍ପର୍କ, ସୁଇଟ୍ ସମ୍ପର୍କ ନାଇଁ ଥିସି କେଁ ହେନ୍ତା। ତ ମୁଇଁ କିନି ଖରାପ୍ ନାଇଁ ଭାବେ, ଜାଣା କହେଲେ ବି ମୁଇଁ କେବେ ରାଗ୍ ନାଇଁ ହୁଏ କିନି, ହେଥିର୍ ଲାଗି। ଆରୁ ନାଇଁ ହେଲେ କିନି ମୋର୍ ସଙ୍ଗେ ହେଲେ କିଏ ମିଶତା କେଁ କହ, କିଏ ବି ନାଇଁ ମିଶତେ। ତ ଇନ କିନି ମୁଇଁ ଭାଜି ଦଉଥିଲି। ଆରୁ ଗୁଟେ କଥା କହେମି, ମଟନ୍ ହଉ, ଚିକେନ୍ ହଉ, ଆଗରୁ କିନି ଭାଜି କରି ରଖିଥିବ, ତାର୍ ପରେ ଯାଇକରି ରାନ୍ଧବ ବେଲେ କିନି ବିଲକୁଲ ହି ସ୍ୱାଦ୍ ନାଇଁ ଆସେ। ଆର୍ ମତେ ବି ଆଜ୍ ବିଲକୁଲ ହି ସ୍ୱାଦ୍ ନାଇଁ ଲାଗିଥିଲା। ତ ଇନ କିନି ମୁଇଁ ପହେଲା ମସଲା ଗୁଣ୍ଡ ଟିକେ ଦେଇଥିଲି, ହଲ୍ଦି ଗୁଣ୍ଡ ଟିକେ ଦେଇଥିଲି, ଆରୁ ନୁନ୍ ନାଇଁ ଦେବାର୍ ବଲ ତ, ଆର୍ ନର୍ମାଲି ଏନ୍ତା ଭାଜି ଦଉଛେଁ। ଇଟାକେ ନାଇଁ ଭାଜତି, ଲେକିନ୍ ଆମର୍ ଘରର୍ ଫ୍ରିଜ୍ କିନି ନାଇଁ ଚାଲବାର୍, ଯଦି ଫ୍ରିଜ୍କେ ଚଲେଇ ଦେମୁ ବେଲେ ଆମର୍ ଲାଇଟ୍ ପଲେଇ ଯିବା ଯେ ଆର୍ ନାଇଁ ଆସେ ନା। ତ ସେଟାକେ ଫେର୍ ଠିକ୍ କରବାର୍ ଲାଗି ପଡ଼ବା ମତେ ହି। ତ ହେଥିର୍ ଲାଗି କିନି ମୁଇଁ ଭାଜି କରି ରଖିଦେଇଥିସି। ହେନ୍ତା ବି ତ ଟାଇମ୍ ହେନ୍ତା ବି 10-11 ହେଲା ନା, ଲେକିନ୍ ରାନ୍ଧମି ବେଲକେ ବି ଇଛନ୍ ଖାଇ ତ ନାଇଁ ହୁଏ, ଆର୍ ଛନ୍କେ ରାନ୍ଧମି ବୋଲି ଭାବଲି। ଆରୁ ଇଛନ୍ ମସଲା ବାଟବାକେ ବି ମତେ ଗୁଟେ ପ୍ରକାର ହଦରା ଲାଗିଥିଲା, ନାଇଁ ହେଲେ ଏବେ ରାନ୍ଧି ଦେଇଥିଲେ ବି ଠିକ୍ ହେଇଥିତା। ମନେ ମନେ ଫେର୍ ଭାବୁଥିଲି ତ ରାନ୍ଧି ପକାମି କେଁ, ରାନ୍ଧି ପକାମି କେଁ ବୋଲିକରି। ଫେର୍ ଭାବଲି ନାଇଁ, ଆର୍ ଛନ୍କେ ରାନ୍ଧମି, ବାକି ବଚଲାଟା କାଲ୍କେ ବି ରାନ୍ଧି ହେବା ବୋଲିକରି ମୁଇଁ ଭାଜି କରି ରଖିଦେଲି। ତ ଇନ କିନି ପାଏନ୍ କେତେ ସେ ପଝରି ଥିଲା, ପାଏନ୍ ପଝରି ଥିଲା, ଦେଖୁଛନ୍ ତ। ଇ ପାଏନ୍ କିନି ପୁରା ଭାଜି ହେବାର୍ ତକ୍ କିନି ପୁରା ମାନେ ଅଟବାର୍ ତକ୍ ଇଟାକେ ମୁଇଁ ଭାଜ୍ମି। ଅଲ୍ପ ଟିକେ ତେଲ୍ ଦେଇଛେଁ, ବେଶୀ ତେଲ୍ ତୁଲା ବି ନାଇଁ ଦେବାର୍। ତ ହେଇଟା କଥା ଏ। ଆରୁ ସତ୍ କହେବାକେ ଯିମି ବେଲେ କିନି ଆମେ ତରସି ଯାଉଥିନୁ, ଯଦି ମଟନ୍ ଟିକେ ମିଲତା ବେଲେ ଖାଏତୁଁ, ଚିକେନ୍ ଟିକେ ମିଲତା ବେଲେ ଖାଏତୁଁ। ବହୁତ ଯେତେବେଲେ ମୁଇଁ ଆସ୍ଲି କିନି ଆମର୍ ଘରେ ବହୁତ ଗରିବ୍ ଥିଲୁଁ ବଲ ତ, ବହୁତ ହି ଗରିବ୍, ଯେନ୍ତା କି ଭାବି ଚିନ୍ତି କରି ଖର୍ଚ୍ଚା ନାଇଁ କରସନ୍ କେଁ, ଭାବି ଚିନ୍ତି କରି ନାଇଁ ଘିନସନ୍ କେଁ ହେନ୍ତା। କି କାଣା ଗୁଟେ ଖର୍ଚ୍ଚା କରବାର୍ ଆଗରୁ 10 ଥର୍ ଭାବବାର୍ ଲାଗି ପଡୁଥିଲା, କି ମାଂସ, ମାଛ୍, ଏନ୍ତା ଜିନିଷ୍ ଘିନବାର୍ ଲାଗି ବି 10 ଥର୍ ଭାବବାର୍ ଲାଗି ପଡୁଥିଲା ଯେ ଆମେ ଘିନମା କି ନାଇଁ ଘିନମା, ଖାଏମା କି ନାଇଁ ଖାଏମା ବୋଲିକରି। ଲେକିନ୍ ସବୁ ନାଇଁ କହେସନ୍ କି ସବୁଦିନ୍ ସମାନ୍ ନାଇଁ ଥାଏ, ପାଞ୍ଚଟା ଆଙ୍ଗୁଠି ସମାନ୍ ନାଇଁ ଥାଏ, ଯେନ୍ତା ନାଇଁ କେଁ, ହେନ୍ତା ଆମର୍ ବି ଦିନ୍ ବଦଲିଲା। ଆଜିକା ଦିନରେ ଆମେ ଖାଇ ପିଇ ପାରୁଛୁଁ କି ଆରାମସେ ରହି ପାରୁଛୁଁ, ଏତ୍କି ଆମର୍ ପାଖେ ଏଶୋ ଆରାମ୍ ଅଛି ଯେ ଆମେ ଥଣ୍ଡା ପାଏନ୍ ଟିକେ ଯଦି ଚାହେମୁ ପିଇ ପାରୁଛୁଁ, ଗହଦୁଥିବା ପଙ୍ଖା ଟିକେ ଚଲେଇ ପାରୁଛୁଁ, ଆମର୍ ଛତ୍ ଉପରେ ପାଏନ୍ ନାଇଁ ଗଲବାର୍, ମୁଡ଼୍ ଉପରେ ପାଏନ୍ ନାଇଁ ଗଲବାର୍, କି ଆମେ ଏତ୍କି ପଲଙ୍ଗ ଗୁଟେରେ ଶୁଇ ପାରୁଛୁଁ। ସେତେବେଲେ ଆମେ ଭୁଇଁରେ ଶୁଉଥିଲୁଁ, ଆମର୍ ଥି ପଙ୍ଖା ଗୁଟେ ବି ନାଇଁ ଥିଲା। କି ଆଏଜ୍ ଏତ୍କି ଖୁରିଗିନା କି ଗ୍ୟାସ୍ ପତର୍ ଗୁଟେ ଅଛେ କି ଆମେ ସୁଖ ସୁବିଧାରେ ଚଲି ପାରୁଛୁଁ। ତ ହେଥିର୍ ଲାଗି କିନି ଯେତେ ବି ଜୀବନରେ ଯେତେ ବି ସୁଖ ଆସୁ, ଯେତେ ବି ତମେ ଆଗ୍କେ ବଢ଼, ଯେତେ ବି ତମେ ମହାଜନ୍ ହେଇଯାଅ, ତମେ କିନି କେବେ ବି ସେ ପଛର୍ କଥାକେ, ଲୋକ୍ କହେସନ୍ ଯେ ତମେ ଆଗ୍କେ ବଢ଼ବ, ପଛକେ କେତେବେଲେ ବି ଉଲ୍ଟି କରି ନାଇଁ ଦେଖବ। ତମର୍ ପଛେ କାଣା ହେଇଥିଲା, ସେ ଜିନିଷଟାକେ ସବୁଦିନ୍କେ ଧରି କରି, ଭାବି କରି ବାଟ୍ ଚାଲବ ବେଲେ ଯାଇକରି ହେବା। ଆରୁ ନାଇଁ ହେଲେ କିନି ସେ ଗରିବୀ ଦିନ୍ ତ ଗଲାନା, ଆର୍ ସେ ଦିନ୍କେ ଆମେ କାଏଁ ଯେ ସୋର୍ କର୍ମା ବୋଲିକରି ଯଦି ଭାବମା ବେଲେ କିନି ନାଇଁ ହେଇପାରେ ନା। ତ ହେନ୍ତା ମୁଇଁ ବି ଦିନେ ଦିନେ ଭାବସିଁ, ଆମେ କାଣା ଥିଲୁଁ, କାଣା ହେଲୁଁ, କେନ୍ତା ଥିଲୁଁ, କେନ୍ତା ଚଲୁଥିଲୁଁ, କେନ୍ତା ବୁଲୁଥିଲୁଁ, ଏବେ କେନ୍ତା ଚଲୁଛୁଁ, କେନ୍ତା ବୁଲୁଛୁଁ, ସେ ଭିତରେ ଆର୍ ଇ ଭିତରେ ଜମିନ୍ ଆସମାନର ଫରକ୍ ଏ ବାଗି ଲାଗ୍ସି। ଆର୍ ଇ ସବୁ କିନି ଅଧିକାରୁ ଅଧିକା ସମ୍ଭବ୍ ହେଇଛେ ବେଲେ କିନି ଇମନକର୍ ବିଜନେସ୍ ଆରୁ ମୋର୍ ୟୁଟ୍ୟୁବ୍ରୁ। ଆରୁ ଯେତେବେଲେ କିନି ମୁଇଁ ୟୁଟ୍ୟୁବ୍ ଷ୍ଟାର୍ଟ କରିଥିଲି, ସେତେବେଲେକେ ଆମର୍ ଘର୍ ଏବେ ଯେନ୍ତା ଦିଶୁଛେ ସେନ୍ତା ନାଇଁ ଥିଲା। ଆରୁ ଏବେ ଯେନ୍ତା ଆମେ ରହୁଛୁଁ, ଫ୍ରିଜ୍, କୁଲର୍, ଟିଭି, ପଙ୍ଖା କି ପଲଙ୍ଗ, ଇ ସବୁ ଜିନିଷ୍ ବି ନାଇଁ ଥିଲା। ଗୁଟେ ଗୁଟେ କରି ଦେଖୁଛ, ଏନେ ଥିପୁଛନ୍ ଆମ ଘରକେ ଇଟା ସଭେ ମୋବାଇଲ୍ ଦେଖି। ତ ଇଟା ସନ୍ଧ୍ୟା ଟାଇମ୍ ହେଇଥିଲା ନା, ଆରୁ ଇମାନେ ଇଟା ସାମାନ ପତରକେ ବେଟି ବେଟି ରଖୁଥିଲେ, ପାତଲ ଘଣ୍ଟା ମାନେ। ଆରୁ ଗ୍ୟାସ୍ ଟିକେ ଭରେଇ ଦେଇଯିବ କାଁ ବୋଲିକରି କହେଲେ ଯେ ଇଛନ୍ ମୁଇଁ ଗ୍ୟାସ୍ ଭରେଇ ଯାଇ ନାଇଁ ପାରେ, ଆର୍ ଛନ୍ କାଲକେ ଯାଇକରି ଯିମି ବୋଲିକରି। ତ ତାପରେ ମୁଇଁ ବି ଠିକ୍ ଅଛେ, ହେନ୍ତା ହେଲେ ବେନି ଟିକେ ବାଗି ଫେର୍ କଲ୍ କଲ୍ ହେଲି, ହଁ, ଗ୍ୟାସ୍ ନାଇଁ ଭରେଇ ଦଉଛ ବୋଲି। ନାଇଁ କହେସି କେଁ, ସେ ଚୁହ୍ଲାରେ ରାନ୍ଧି ନାଇଁ ପାରେ ଏବେ, ଆଗେ ଫୁକି ଫୁକି ରାନ୍ଧୁଥିନି ବାଗି କଥା ନାଇଁ କେଁ ହେନ୍ତା। ତାପରେ କିନି ହଁ, ନାଇଁ ପାର ହେଲେ ଯଉଛେଁ ମୁଇଁ ରାନ୍ଧମି, ଜୁଏ ଧରାମି ବେନି। ତାପରେ ପଲେଇ ଆସ୍ନି ଆର୍ ଜୁଏ ଧରାନି ଆର୍ ଫେର୍ ମଟନ୍କେ ଫେର୍ ରାନ୍ଧିଥିଲି। ଆରୁ ନର୍ମାଲି ହିଁ ରାନ୍ଧିଥିନି ବଲ ତ, ଆଏଜ୍ କିନି ମୁଇଁ କିଛି ବି ହେନ୍ତା ନାଇଁ ଦେଇଥିଲି, ଯେନ୍ତା କି କାଜୁ ପେଷ୍ଟ, ପିଆଜ୍ ପେଷ୍ଟ, ହେନ୍ତା କିଛି ବି ନାଇଁ ଦେଇଥିଲି। ନର୍ମାଲି ଯେନ୍ତା ରାନ୍ଧସନ୍ କିନି, ଆମେ ଯେନ୍ତା ରାନ୍ଧସୁଁ, ହେନ୍ତା ନର୍ମାଲି ହିଁ ରାନ୍ଧିଥିଲି। କାରଣ ମତେ କିନି ଆଏଜ୍ ବିଲକୁଲ ବି ମନ୍ ନାଇଁ ଥିଲା, ମତେ ରାନ୍ଧବାର୍ ବିଲକୁଲ ଇଚ୍ଛା ନାଇଁ ଲାଗୁଥିଲା, କାରଣ ନୂଆଖାଇ ବାସି ଦିନ ଠାନୁ କିନି କଣ୍ଟିନ୍ୟୁ କଣ୍ଟିନ୍ୟୁ ପୁରା ଚିକେନ୍ ମଟନ୍ ହଉଛେ କିନି, ତ ହେଥିର୍ ଲାଗି ଭଲ୍ ନାଇଁ ଲାଗ୍ବା। ଦେଖ, ନୂଆଖାଇ ଦିନ କିନି ସନ୍ଧ୍ୟା ଟାଇମ୍ରେ ଚିକେନ୍ ହେଇଥିଲା, ତାର୍ ଆର ଦିନ ଦୁଇ ପହର୍ ମଟନ୍ ଖାଇଥିନୁ, ତାର୍ ଆର ଦିନ ଫେର୍ ସକାଲେ ଫେର୍ ମଟନ୍ ହେଇଥିଲା, ଫେର୍ ଉପର୍ ବେଲିଆ ଫେର୍ ଚିକେନ୍ ହେଇଥିଲା, ଫେର୍ ଆଏଜ୍ ସକାଲେ ଫେର୍ ଚିକେନ୍ ରାନ୍ଧିଛେଁ, ଫେର୍ ଇଛନ୍ ଫେର୍ ମଟନ୍ ରାନ୍ଧୁଛେଁ। ତ ଟିକେ ବାଗି ରାନ୍ଧମି, ଟିକେ ବାଗିକି ରଖିଦେଇଥିମି। ତ ପିଆଜ୍ ଟିକେ ଇନ ମୁଇଁ କାଟିଦେନି ଛୋଟ୍ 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 କରିକିରି। ତାପରେ କିନି ଝାଲ୍ ତ ଯେନୁ ବାହାରୁଥିଲା ଯେ କାଣା କହେମି। ତ ମତେ କିନି ଇଚ୍ଛା ନାଇଁ ଲାଗୁଥିଲା। ତମେ ଯାହା ବି ହେଇଥାଉ କିନି, ଡାଲ୍ ଶାଗ୍ ସାଙ୍ଗେ ପଛେ ଖାଇ ପାରବ, ଲେକିନ୍ ଯାହା ବି ହେଇଥାଉ ତମକେ ଡେଲି ଡେଲି ଯଦି ଆଇଁଷ୍ ବିଷର୍ ହେବା ବେଲେ ବି ମୁହୁଁ ମାରସି। ଡେଲି ଡେଲି ତମେ ଯଦି ସେମ୍ ଜିନିଷ୍ ଖାଉଥିବ ବେଲେ ବିଲକୁଲ ଭଲ୍ ନାଇଁ ଲାଗେ। ଲୋକ୍ କେନ୍ତାର୍ ଖାଇ ପାରସନ୍ ବାଗି ଲାଗ୍ସି। ମତେ ତ ବିଲକୁଲ ବି ମାନେ ଇଚ୍ଛା ନାଇଁ ଲାଗେ ସତ୍ କହେବାକେ ଗଲେ। ଆରୁ ଇନ କିନି ପିଆଜ୍ ଢେର୍ ସାରା କାଟିକରି ମୁଇଁ ଭାଜିଦେଲି। ଆର୍ ଯେନିକେ ବି ଦେଖୁଛେଁ ଆଏଜ୍ କିନି ମୋର୍ ହାତେ ଖାଲି କଲା ଲାଗୁଛେ, ଜାଣା କିଛି ହଉଛେ ଖାଲି କଲା ଲାଗୁଛେ। ଦେଖ, ମତେ କିନି ଅଭ୍ୟାସ୍ ହେଇଯାଇଛେ ସେ ଗ୍ୟାସ୍ରେ ହାତ୍ ପୁଛବାର୍। ଆରୁ କେତେ ଦିନ୍ ହେଲା କିନି ମୁଇଁ ବିଲକୁଲ ବି ଚୁହ୍ଲାରେ ନାଇଁ ରାନ୍ଧବାର୍। ଅଷାଢ଼ ମାସ୍ ଆରମ୍ଭ ହେଲା ଦିନୁ ତ ମୁଇଁ ବିଲକୁଲ ବି ନାଇଁ ରାନ୍ଧବାର୍। ଆର୍ ଖରା ମାସେ ତ ଆମର୍ ଯେନ୍ କାଠ୍ ନାଇଁ ଥିଲା କିନି, ହେଥିର୍ ଲାଗି ନାଇଁ ରାନ୍ଧୁଥିଲି। ତ ମତେ କିନି ଆଦତ୍ ହେଇଯାଇଛେ ସେ ଗ୍ୟାସ୍ର ରନ୍ଧାର କିନି, ତ ହେଥିର୍ ଲାଗି କିନି ଯେତେବେଲେ ଦେଖୁଛେଁ ମୋର୍ ହାତେ ଖାଲି ଲାଗତେଲ୍ ଯାଉଛେ ସେ ଇଟା କଲା। ତ ଇନ କିନି ବଟା ମସଲା ଦେଇଦେନି, ତାପରେ କିନି ଇନ ମୁଇଁ ହଲ୍ଦି ଗୁଣ୍ଡ ଦେଇଦେନି। ହଲ୍ଦି ଗୁଣ୍ଡ ଦେଇକରି ଇଟାକେ ମସଲାକେ ବହୁତ୍ ଭଲ୍ସେ କଷିଦେମି ଟିକେ ଟାଇମ୍ ଦେଇକରି। ବହୁତ ଭଲ୍ସେ କଷି ହେଇ ସାରଲା ପରେ କିନି ଇନ ମୁଇଁ ମାଂସକେ ଦେଇଥିଲି। ଆର୍ ଦେଖ, ହେନ୍ତା ବି ତ ସକାଲେ ଭାଜି ଦେଇଛେଁ ବେଲକି ସବୁ ପାଏନ୍ଟା ମରି ସାରିଛେ, ହେଥିର୍ ଲାଗି କିନି ମୁଇଁ କାଣା ଭାବଲି, ଇଛନ୍ ବେଶୀ ଟାଇମ୍ ତକ୍ ତ ଭାଜବାକେ ବି ନାଇଁ ପଡ଼େ। ତ ଇନ ପାଏନ୍ ଟିକେ ବି ଦେଇ ଦେଇ ସାରିଥିଲି ନା, ଆର୍ କଲର୍ କେତେ ବଢ଼ିଆ ଆସିଥିଲା। ମତେ କିନି ଜଣେ କମେଣ୍ଟ ବି କରିଥିଲେ ଯେ ଏନ୍ତା କଲର୍ ଆସିଲେ ଭଲ୍ ନାଇଁ ଲାଗେ, ପୁରା ଲାଲ୍ ନାଇଁ ହେଲେ ପୁରା କଲା ଟାଇପ୍ର ଯଦି ଆସିଲେ କିନି ଭଲ୍ ଲାଗ୍ସି ବୋଲିକରି। ତ କଲର୍ ବହୁତ ଭଲ୍ ଆସିଛେ, ଲେକିନ୍ ମୋର୍ ମୋବାଇଲର ଫିଲ୍ଟର କିନି କିଛି ଚେଞ୍ଜ ହେଇଛେ। ଆର୍ ପୁରା ମୁଇଁ ରିଅଲ୍ରେ ଯେତେ ଗୁରା ଦିଶସି, ମୋର୍ ମୁହୁଁରେ ଯେତେ ଡାର୍କ ସ୍ପଟ୍ ସବୁ ପୁରା କ୍ଲିୟର୍ ଜନା ପଡୁଛେ। ଆରୁ ମୁଇଁ ସେ ଫିଲ୍ଟର ବାଲା ଆରୁ ନାଇଁ ୟୁଜ୍ କରବାର୍, ପୁରା ମାନେ ଯେନ୍ତା ରିଅଲ୍ ଅଛି କିନି ହେନ୍ତା ରିଅଲ୍ ହିଁ ଜନା ପଡୁଛେ। ଲେକିନ୍ ଯେନ୍ ମଟନ୍ ଚିକେନ୍ର ଟିକେ କିନି କଲର୍ ଟିକେ ଦେଖି ପାରୁଥିବେ, ଆର୍ ଟିକେ ଜଷ୍ଟ ଖାଲି ଇଟା କିନି ବ୍ୟାକ୍ କ୍ୟାମେରାର କଲର୍ ଟିକେ କର ଇଟା ଆସିଛେ, ମାନେ ଫିକା କଲର୍ ଯେନ୍ ନାଇଁ କହେସନ୍ କେଁ, ହେନ୍ତା ଟାଇପ୍ର ଆସୁଛେ। ଫ୍ରଣ୍ଟ କ୍ୟାମେରା ଠିକ୍ ଆସୁଛେ, ବାକି ବ୍ୟାକ୍ କ୍ୟାମେରାରୁ ଟିକେ କଲର୍ ଚେଞ୍ଜ ହେଇଛେ ମୋର୍ ଯେନ୍ଟା କି ମୋବାଇଲର, ହାଁ। ठुमुक ठुमुक चाली ते मैया दे ना। ତ ଫାଇନାଲି ସରଲା। ଆରୁ ଦେଖ, ପହେଲା ମୁଇଁ ଭାବଲି ମଟନ୍‌କେ ରାନ୍ଧି ଦେସିଁ, ତାର୍ ପରେ କିନି ମୁଇଁ ଭାତ୍ ବସେଇ ଦେଇକରି ନେଇକେଁ ରୋଡ୍ ବାଟେ ଟିକେ ଚାଲବାର୍ ଲାଗି ଯିମି। ଦେଖ, ଏତ୍‌କି ଖାଉଛେଁ ପିଉଛେଁ, ଟିକେ ଚାଲା ବୁଲା କଲେ ତ ଫେର୍ ଜିରବା। ଆରୁ ଫେର୍ କମେଣ୍ଟ ବି କରସନ୍ ଯେ ଦିଦି, ତମେ କାଣା ଖାଇଲ ପାତଲା ହେବାର୍ ଲାଗି ବୋଲି। ତ ପାତଲା ତ ବେଶୀ କିଛି ନାଇଁ ହେବାର୍, ଜଷ୍ଟ 4-5 କେଜି ଏନ୍ତା ଶୁଖିଥିଲି। ଏବେ ତ ଫେର୍ ମଟନ୍ ଚିକେନ୍ ଖାଇ ଖାଇ କରି ଫେର୍ ମୁଟେଇ ବି ଯାଇଥିମି ନା। ତ ମୁଇଁ ଓଜିଭାର ଖାଇଥିଲି ବଲ ତ, ଯେନ୍ଟା କି ଭାରତୀ ସିଂ ପ୍ରମୋଟ କରସି, ତାର୍ ଆଇଡିରେ ଯାଇକରି ଚେକ୍ ଆଉଟ୍ କରିପାରବ। ଆଜ୍ କେତେ ଜଲ୍ଦି ମୁଇଁ ରାନ୍ଧି ସାରନି, ଆରୁ ଜନା ଟିକେ ସିଝାଇଛେ, ଭାତ୍ ଦୁରା ରାନ୍ଧମି ପଛକେ, ଯେତେବେଲେ ଜନା ସିଝି ସାରବା। ଏମନକେ ଜ ଟିକେ ମହାଲିଙ୍ଗ ଗ୍ୟାସ୍ ଭରି ଆନ ବୋଲଛେ ଯେ ନାଇଁ ଯାଇଛନ୍। ଏକ୍ଚୁଆଲି ବାଘମୁଡ଼ାରେ ଭରାସୁଁ ବଲ ତ ମହାଲିଙ୍ଗ, କିଟକଟ୍ ସେ ସାର୍ କିଟ୍ ଗୁଟେ ଆନି ଯିବାର୍ ପଡ଼ବା। ଆମର୍ ଫ୍ରିଜ୍ କିନି ବିଲକୁଲ ବି ନାଇଁ ଚାଲବାର୍, ପଙ୍ଖା ଆରୁ ଲାଇଟ୍ ବି ସାଙ୍ଗେ ଯଦି ଆମେ ଚଲାମୁ କିନି, ଗୁଟେ ବଲ୍ ଜଲୁଥିବା ଆରୁ ଗୁଟେ ପଙ୍ଖା ଚାଲବା ଉପର ଫ୍ୟାନ୍ ବେଲେ କିନି ସଟର୍ ଡାଉନ୍ ହେଇଯାଉଛେ, ମାନେ କିଟକଟ୍ ଖରାପ ହେଲା ନା ଯେ। ଆରୁ ଯଦି କିନି ଟେବୁଲ୍ ଫ୍ୟାନ୍ ଆରୁ ଯଦି ଉପର ଫ୍ୟାନ୍ ଦୁଇଟା ବି ଚଲାମୁ, ଗୋଲ୍ ହେଇଯାଉଛେ। ଫ୍ରିଜ୍ ଚଲାମୁ ବେଲେ ତ ପୁରା ମାନେ ଟୋଟାଲି ହିଁ ନାଇଁ ଚାଲବାର୍ ନା, ଲାଇଟ୍ ଆର୍ ନାଇଁ ଜଲବାର୍ ନା। ତାପରେ ମାନେ ଟୋଟାଲି ହିଁ ନାଇଁ, ବଲ୍ ଜଲା ହ ନାଇଁ ଜଲା ହ, ଫ୍ରିଜ୍ ଗୁଟେର ବି ଲୋଡ୍ ନାଇଁ ଉଠାବାର୍। ତାରପରେ ଇନି କେତେ କାଣା ହଉଛେ, କାଣା କହେମି, ସବୁ କଥା ନାଇଁ କହେଲେ, ଲେକିନ୍ ଆପଣମାନେ ସଜେଇ ଦେଇ ଆସବେ ଯେ। ଲେକିନ୍ ବସ୍ ମନକେ ହାଲକା ଲାଗ୍ସି। ମେଡିସିନ୍ ଖାଉଛେଁ ବୋଲିକିନି ଆବାଜ୍ ଟିକେ ଫୁଟୁଛେ, ଆରୁ ଇଛନ୍ ଦେଖୁଛ କିନି ମୋର୍ ଆବାଜ୍ ଟିକେ ଫେର୍ ବି ଭଲ୍ ନାଇଁ ଆସବାର୍, ହେଥିର୍ ଲାଗି ତ ପରେ ମୁଇଁ ଭିଡ଼ିଓ ବି ନାଇଁ ପୋଷ୍ଟ କରବାର୍। ଲୋକ୍ କିନି, ଲୋକର୍ ଥିସି, कल करे सो आज कर, आज करे सो अभी, ଆର୍ ଇମନକର୍ କିନି, आज करे सो कल कर, कल करे सो परसों। ଏତ୍‌କି ଜଲ୍ଦି କାଣା ଅଛେ, ଯେବକେ ହେଲେ ନାଇଁ କର୍ମୁ କେଁ ବୋଲସନ୍, ଯେନ୍ଟା କି ମତେ ବିଲକୁଲ ପସନ୍ଦ ନାଇଁ। ଆର୍ ମତେ ଯେନ୍ଟା ପସନ୍ଦ ନାଇଁ କିନି, ଆମେ ଯାହାକେ ଭଲ୍ ପାଏସୁଁ, ତାହାର୍ ଲାଗି କିନି ଆମେ ଚେଞ୍ଜ ନିଜେ ହେଇଯାଏସୁଁ, ଲେକିନ୍ ଆମର୍ ଇ ଲୋକଟା କିନି ମୋର୍ ଲାଗି କେବେ ଚେଞ୍ଜ ନାଇଁ ହୁଅନ୍ ରେ ବୁଆ, କେବେ ନାଇଁ। ମାନେ ଯାହାଣା ବି ମତେ ପସନ୍ଦ ନାଇଁ କିନି, ସେ ଜିନିଷଟା ଆଘ କରବେ। ଯେନ୍ କଥାଟା ମତେ ଭଲ୍ ନାଇଁ ଲାଗେ, ଯେନ୍ ଜିନିଷଟା ମତେ ଭଲ୍ ନାଇଁ ଲାଗେ, ଯାହା ବି ମତେ ଭଲ୍ ନାଇଁ ଲାଗେ, ମାନେ ସେ ସବୁ ଜିନିଷ୍ କିନି ମାନେ କରସନ୍। ମୋର୍ ମୁଡ଼ର୍ ପାରା ଚଢ଼ି ଯାଏସି 100ରୁ 100। କଥା ହଉ, ବ୍ୟବହାର ହଉ। ହଁ, ଯା, ଯା, ଜଲ୍ଦି, ଜଲ୍ଦି, ନର୍ଦ, ନର୍ଦ, ନର୍ଦ। ଗରମ ହେଇଯିବା ଏଖା। ଗାଧବାର୍ ନାଇଁ 2-4 ଦିନ ହେଲା। ମୁଇଁ କିନି ଇମନକର୍ ଲାଗି ମୁଇଁ ନିଜକେ ନିଜ୍ ପୁରା ମାନେ ଚେଞ୍ଜ କରିଦେଲି। ମାନେ ମୋର୍ ପିନ୍ଧବାରୁ ନେଇକରି, ମୋର୍ ଖାଇବାରୁ ନେଇକରି, ମୋର୍ ରେହନ୍ ସେହନ୍, ମୋର୍ କଥା କହେବାର୍ ତକ୍ ମୁଇଁ ଚେଞ୍ଜ କରିଦେନି। ମାନେ ମୁଇଁ ପୁରା ଏତ୍‌କି ରାଗି ଥିନି କିନି, ମାନେ ମୁହଁ ଉପରେ ଯାହାକେ ଜାଣା ବି କହିଦଉଥିନି କି ମାନେ ବ୍ୟବହାର ଦେବାର୍ କିନି ଟିକେ ସେଟା ଶିଖିନି, କାରଣ ବଡ଼୍ ଲୋକର୍ କଥା ଦୁଇ ପଦ୍ ଶୁନି ପକାବାର୍ କଥା। ମାନେ ମୋର୍ ନିଜର୍ ଭିତରେ ମୁଇଁ ପୁରା 100 ଆଉଟ୍ ଅଫ୍ 100 ପୁରା ମାନେ ଚେଞ୍ଜ କନି, ଲେକିନ୍ ଇମାନେ କିନି ମୋର୍ ଲାଗି ଯେନ୍ ଜିନିଷଟା ମତେ ଭଲ୍ ନାଇଁ ଲାଗେ, ଯେନ୍ ଜିନିଷଟା ମତେ ପସନ୍ଦ ନାଇଁ, ଯାହା ବି ମତେ ମାନେ ସବୁ ଜିନିଷ୍ କିନି ସେମାନେ କରବେ। ମୁଇଁ କିନି ସବୁବେଲେ ଚାହେଁସି ଯେ କିନି ଇମାନେ ଟିପ୍ ଟପ୍ ହେଇକରି ରହୁତ୍, ଟୁଆଲ୍ ଗୁଟେ ପିନ୍ଧିକରି ରହେବେ, ନାହେଲେ ନିକର୍ ପ୍ୟାଣ୍ଟ ଗୁଟେ, ସେଟା ବି ଢିଲା ହଉ, ଯେନ୍ଟାକି ମତେ ବିଲକୁଲ ପସନ୍ଦ ନାଇଁ। ମୁଇଁ ଚାହେଁସି କିନି ମାନେ ଲୋକର୍ ସାଙ୍ଗେ ମିଶୁତ୍, ପାଞ୍ଚ ଭେଲି ଥି ଯଉତ୍। ଦେଖ, ନୂଆଖାଇ ଦିନେ ଯେନ୍ତା ନାଇଁ ଥାଇ, ତ ସଭେ କହେଲେ ଯେ ଆଏଜ୍ ଦିନର୍ ବାଗି ବି ଯାଉଛେ, ଆଏଜ୍ ଦିନର୍ ବାଗି ବି ଯାଉଛେ, ଆଏଜ୍ ଦିନର୍ ବାଗି ବି ଯାଉଛେ ବୋଲେ। ତ ହେଇ ଜିନିଷଟା କିନି ମୁଇଁ ଚାହେଁସି ଯେ ଲୋକର୍ ସାଙ୍ଗେ ମିଶତେ, ଲୋକର୍ ସାଙ୍ଗେ ଶିଖତେ ଯେ ପାଖେ ଆଖେ କାଣା ଚାଲୁଛେ, ସବୁ ଜିନିଷଟା ଜାନତେ, ଲେକିନ୍ ଇମାନେ ସେ ଭେଲି ଭିତରେ ନାଇଁ ମିଶନ୍, ଯେନ୍ଟାକି ମତେ ପସନ୍ଦ ବିଲକୁଲ ନାଇଁ। ତାରପରେ ଏମାନଙ୍କର ହରେକ୍ ଚିଜ୍ ବଏଲେ, କାଣା କହେମି, ଆରୁ ବହୁତ ସାରା ଜିନିଷ୍ ଅଛେ, ଯେନ୍ତା କି ଘରେ ଥୁକବାଟା ବି ଗୁଟେ କଥା ଏ, ମତେ ଯେନ୍ଟା ପସନ୍ଦ ନାଇଁ, ସେମାନେ ସେଟା କରସନ୍। ତାପରେ ବହୁତ ସାରା ଏନ୍ତା ନାଇଁ କହେନା, ଛାଡ଼, ଛାଡ଼, କହିକରି କାଁ ଲାଭ?